ହ୍ୟାଲୋ ସାଙ୍ଗମାନେ, ମୁଇଁ ଆପଣଙ୍କର ସୁନ୍ଦରଗଡ଼ର ସାଙ୍ଗ ସମସ୍ତଙ୍କେ ସୁନ୍ଦରଗଡ଼ିଆ ଟ୍ୟାଲେଣ୍ଟ ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ଆପଣମାନେ ତ ଥମ୍ବନେଲ୍ ଦେଖିକରା ଜାନି ପକେଇଥିବେନ ଯେ ଆଜିର୍ ଭିଡ଼ିଓଟା କେନ୍ ବାବଦରେ ହେବା। ତ ଶୁନୁନ୍, ମୁଇଁ କିଛି ଦିନ ତଲେ ଗୁଟେ ଆଖିର୍ ଲେନ୍ସ ଅର୍ଡ଼ର କରିଥିଲି, ଆଉ ସେଟା ପୁରା ଫ୍ରିରେ ପାଇଥିଲି। ଆଉ ମୋର୍ ନେ ଯେନ୍ ଆସିଛେ ବି, ସେଟାକେ ମୁଇଁ ଆପଣକେ ମାନକେ ବତଉଛେଁ। ତ ମୋର୍ ଇ ଭିଡ଼ିଓ ବନାବାର୍ କାରଣଟା ଇଟା ଏ ଯେ ମୁଇଁ ଯଦି ଫ୍ରି ନେ ପାଇଛେଁ ଲେନ୍ସଟା, ତ ଆପଣମାନେ ବି କାଁଜେ ନି ପାଇବେ? ତ ଆପଣକେ ଯଦି ଆଖିର ଲେନ୍ସ ଦରକାର ଫ୍ରିରେ, ତ ଭିଡ଼ିଓକେ ଶେଷ ତକ୍ ଦେଖୁନ୍। ତ ପହେଲେ ଆମେ ଅନବକ୍ସିଂ କର୍ମା ଆଏ କଣ୍ଟାକ୍ଟ ଲେନ୍ସକେ, ଦେଖମା କେନ୍ତା ଅଛେ। ଯଦି ଭଲ୍ ଲାଗଲା ତ ମଗାମା, ଭଲ୍ ନି ଲାଗଲେ ନି ମଗାମା। ତ ଚାଲୁନ୍, ଅନବକ୍ସିଂଟା ଶୁରୁ କର୍ମା। ତ ସାଙ୍ଗମାନେ, ଅନବକ୍ସିଂଟା ଶୁରୁ କରୁଁ। ଇଟା ସେ ତାର୍ ପ୍ୟାକେଟଟା ଆଇଥିଲା ପୋଷ୍ଟାଲରେ। ଇଟା ମୋର୍ ଆଡ୍ରେସ୍ ହେ। ଇନେ ଦେଖୁନ୍, ପେମେଣ୍ଟରେ ପ୍ରିପେଡ୍ ଲେଖା ଅଛେ, ମାନେ ଆମକେ ଇଥିର୍ ପେମେଣ୍ଟଟା ଦେଇକି ନି ଲାଗି, ସେଟା ଆଗେରୁ ପେଡ୍ ଥିଲା। ତ ମୁଇଁ ଇଟାକେ ତ ଆଗେନୁ ଘାଏ ଖୁଲି ପକେଇଥିଲି, ଫିର୍ ଭି ଆପଣକେ ଅନବକ୍ସିଂ କରିକରି ଦେଖେଇ ଦଉଛେଁ। ଇଟା ହଉଛେ ତାର୍ ଡବାଟା। ଇନେ BAUSCH ବସ୍ ଏଣ୍ଡ ଲମ୍ବୋ ଲେଖା ଅଛେ। ଆପଣମାନେ କାଣା ପଢ଼ବେ ତ ମୁଇଁ ନି ଜାନି, ମୁଇଁ ପଢ଼ି ନି ଜାନଲି, ତାର୍ ଲାଗି ମୁଇଁ ବସ୍ ଏଣ୍ଡ ଲମ୍ବୋ ବୋଲିଦେଲି। ତ ଏଟାକେ ଏଖେନ୍ ବହରାମା ଆମେ। ପ୍ୟାକେଟ୍ ଖୁଲଲା ବାଦ ପହେଲେ ଇଥିରେ କିଛି ଡକୁମେଣ୍ଟସ୍ ଗେରା ଅଛେ। ଇଟା ତାର୍ ମେନ୍ ଡକୁମେଣ୍ଟସଟା। ଇଥିରେ ଆମକେ ବତା ହେଇଛେ ଯେ ଆମେ ଲେନ୍ସଟାକେ କେନ୍ତା ୟୁଜ୍ କର୍ମା, ଲେନ୍ସଟା କେନ୍ତା ବନିଛେ, କାଣା ଅଛେ, କାଣା ନିନ, ଇଥି ଟୋଟାଲ ଡିଟେଲ୍ସଟା ଇନେ ବତେଇ ଦେଇଛେ। ତ ଆମେ ଏଖେନ୍ ବହରାମା ଲେନ୍ସଟାକେ। ଇଟା ହଉଛେ ଆଖିର ଲେନ୍ସ। ଆପଣମାନେ ଦେଖୁନ୍, ଇ ଦୁଇଟାର ଭିତରେ ଆଖିର ଲେନ୍ସଟା ଅଛେ। ଇନେ ଲେଖି ଦିଆ ହେଇଛେ, ପାମ୍ପଲେଟ୍ ଦିଆ ହେଇଛେ ଯେ ସାମ୍ପୁଲ୍, not for cell, ଇଟା ସେଲ୍ ଲାଗି ନୁହେଁ। ଇଟା ଆଖିର ପାୱାର ଲେଖା ଅଛେ। ଇନେ ଏକ୍ସପାୟରି ଡେଟ୍ ଲେଖା ଅଛେ 2025 ଯାକର। ତ ଇଟା ହେଲା ଆମର୍ ଲେନ୍ସଟା। ତ ଆମେ ଦେଖି ତ ସାରଲା, ଆଉ ଡେରି ନି କରୁଁ, ଚାଲୁନ୍ ଆଗକେ ଆମେ ଶିଖମା ଯେ ଇ ଜିନିଷଟାକେ ଆମେ କେନ୍ତା କରି ମଗାମା। ତ ସାଙ୍ଗମାନେ, ଆମେ ଲେନ୍ସଟାକେ ମଗାବାର୍ ଲାଗି ଆପଣ କେନ୍ସି ବି ବ୍ରାଉଜର ୟୁଜ୍ କରିପାର। ମୁଇଁ କ୍ରୋମ୍ଟା ୟୁଜ୍ କରୁଛେଁ। କ୍ରୋମ୍ରେ ଆମକେ ସର୍ଚ୍ଚ କରବାର୍ ଅଛେ। ଆଗରୁ ମୁଇଁ ସର୍ଚ୍ଚ କରିଥିଲି। ସର୍ଚ୍ଚ କରି ଆପଣ ବସ୍ ଏଣ୍ଡ ଲମ୍। ତ ଇନେ ଡାଇରେକ୍ଟ ବାହାରବା କେନ୍ତା ଅର୍ଡ଼ର କରମାଟା। ତିନିଟା ଷ୍ଟେପ୍ ଅଛେ। ଇଟା ସେ ତିନିଟା ଷ୍ଟେପ୍ଟେ। ତ ଆପଣ ଇନେ ଦେବେ ଯେ 18 ବରଷର ଏବଭ୍ କି 18 ବରଷ ତଲେ। ତାର୍ ବାଦ ଆପଣଙ୍କର ଇନେ ନାଁ ଦେବେ। ତାର୍ ବାଦ ଜିମେଲ୍ ଆଇଡି ଦେବେ। ତାର୍ ବାଦ ଆପଣ ମେଲ୍ ଆଁ କି ଫିମେଲ୍ ଆଁ, ସେଟାକେ ସିଲେକ୍ଟ କରବେ। ଫୋନ୍ ନମ୍ବରଟା ଦେବେ ଆପଣଙ୍କର। ତାର୍ ବାଦ ଇନେ ଗୁଟେ "I agree with term and condition", ଏଟାକେ ଟିକ୍ କରବେ, ସେଣ୍ଡ OTP କରବେ। ଆପଣକେ ଟିକେ ୱେଟ୍ କରି ଲାଗ୍ବା OTP ଆସବାର୍ ଲାଗି। ତ ଆପଣମାନେ ଟିକେ ଅପେକ୍ଷା କରୁନ୍ OTPକେ ଆବାର୍ ଲାଗି। OTP ହେଲା 333360। ତ ଆମକେ ଏଟାକେ ଇନେ ଏଣ୍ଟର କରବାର୍ ଅଛେ। 333360। ତାର୍ ବାଦ ନେକ୍ସଟ କରୁନ୍। ଏଟା ଗୁଟେ ଷ୍ଟେପ୍ କ୍ଲିୟର ହେଲା। ଏଖେନ୍ ଆମକେ 2 ନମ୍ବର ଷ୍ଟେପ୍ଟା କରବାର୍ ଅଛେ। 2 ନମ୍ବର ଷ୍ଟେପ୍ରେ "I know my spectacle power", ଆପଣମାନେ ଆପଣଙ୍କର ସ୍ପେକ୍ଟାକିଲ୍ ମାନେ ଚଷମାର ପାୱାରଟା ଜାନିଛନ୍ କି? ଆଉ ଗୁଟେ ଅପସନ୍ ଅଛେ, I know my contact lens power। ଆପଣମାନେ ଯଦି ଆଗରୁ କଣ୍ଟାକ୍ଟ ଲେନ୍ସ ଲଗଉଥିଲେ, ହେଲେ ଆପଣ ଜାନିଛନ୍ କି? କିନ୍ତୁ ମ୍ୟାକ୍ସିମମ୍ କେସ୍ରେ ଆମେମାନେ ଚଷମା ୟୁଜ୍ କରସୁଁ, ତ ଆମକେ ଏଥିରେ ଟିକ୍ କରବାର ଅଛେ। ତଲକେ ଆସିକିରା ଆମକେ ଇନେ ସିଲେକ୍ଟ ସ୍ପିୟର କରବାର ଅଛେ। ଆମର୍ ମାନେ କେନ୍ ପାୱାର ଏ, ଆମର୍ କେତେ ପାୱାର ଏ, ସେଇ ଜିନିଷଟାକେ ଆମକେ ସିଲେକ୍ଟ କରବାର ଅଛେ। ଇଟା ଉପରଟା ଲେଫ୍ଟ ଆଇର ଥିଲା, ତାର ବାଦ ରାଇଟ୍ ଆଇଟା ସିଲେକ୍ଟ କର୍ମା। ରାଇଟ୍ ଆଇରେ ଆମରଟା ଇଟା ସିଲେକ୍ଟ କର୍ମା, ତାର ବାଦ ସବମିଟ୍ କର୍ମା। ତ କାଣା ଗୁଟେ ପ୍ରୋବ୍ଲେମ୍ ହେଇଛେ, ଇନେ ସବମିଟ୍ ତ ନି ହେବାର୍। ହଁ, ହେଇଗଲା। ଇନେ ଏଖେନ୍ ଆମକେ ଆମର୍ ଆଡ୍ରେସ୍ର ଡିଟେଲ୍ସ ମାଗିଛେ। ଆମେ ଇନେ ଆଡ୍ରେସ୍ର ଡିଟେଲ୍ସ ଦେମା। ମୁଇଁ ମୋର୍ ଆଡ୍ରେସ୍ ଦଉଛେଁ, ଆପଣ ଆପଣଙ୍କର ଆଡ୍ରେସ୍ ଦେବେ। ଇନେ ଷ୍ଟେଟ୍, ଆପଣଙ୍କର ଡିଷ୍ଟ୍ରିକ୍ଟ କିମ୍ବା ହୋମ୍ ଟାଉନ୍ ମାଗିଥିବା, ଲ୍ୟାଣ୍ଡମାର୍କ, ଆଡ୍ରେସ୍ ଲାଇନ୍, ଆଡ୍ରେସ୍ ଲାଇନ୍ 2। ମୁଇଁ ଷ୍ଟେଟ୍ରେ ତ ଓଡ଼ିଶା, ତାର୍ ବାଦ ସୁନ୍ଦରଗଡ଼, ଇଟା ଆଗରୁ ସେ ଫିକ୍ସ ହିଁ ଲେଖିଦେଇଛେ। ଲ୍ୟାଣ୍ଡମାର୍କ ଅପସନ୍ରେ ଆପଣ ଆପଣଙ୍କର ଗାଁର ନାଁ ଲେଖିପାରନ୍, ଆପଣଙ୍କର ପାଖ ଟାଉନ୍ର ନାଁ ଲେଖିପାରନ୍, କି ଆପଣ ସୁନ୍ଦରଗଡ଼ ବି ଲେଖିପାରନ୍। ତ ମୁଇଁ ଇନେ ମୋର୍ ପାଖର ଟାଉନ୍ ଲେଖୁଛେଁ। ତାର୍ ବାଦ ଆଡ୍ରେସ୍ର ଲାଇନ୍ରେ ମୋର୍ ଏଟ୍ ଆଉ ପୋଷ୍ଟ ଦୁଇଟା ସେମ୍ ଏ, ତ ମୁଇଁ ଗୁଟେ ନେ ଲେଖିଦେବି ଏଟ୍ ପୋଷ୍ଟ। ତାର୍ ବାଦ ଆଡ୍ରେସ୍ ଲାଇନ୍ 2ରେ ଆପଣ ଭାୟା ଲେଖି ଦେଇପାରନ୍। ଯଦି ଆପଣଙ୍କର ଏଟ୍ ଆଉ ପୋଷ୍ଟଟା ଅଲଗ୍ ଅଲଗ୍ ଥିବା, ତ ଆଡ୍ରେସ୍ 1ରେ ଆପଣ ଏଟ୍ ଲେଖିବେ, ଆଡ୍ରେସ୍ 2ରେ ପୋଷ୍ଟ ଲେଖିବେ। ମୋର୍ ଗୁଟେ, ତାର୍ ଲାଗି ମତେ ଭାୟାଟା ଦେଖ୍ ଲାଗଲା। ତାର୍ ବାଦ ଇନେ ଫିନିଶ୍ ଅପସନ୍ରେ ଯିବେ। ଫିନିଶ୍ ଅପସନ୍ରେ ଗଲା ବାଦ ଇନେ ଦେଖୁନ୍, thank you, your. ତ ସାଙ୍ଗମାନେ, ସେଟା ଅର୍ଡ଼ର ହେଇଗଲା। "Thank you for your trials" ଲେଖଲା ମାନେ ସେଟା ଅର୍ଡ଼ର ହେଇଗଲା। ତ ଆପଣମାନେ ଚିନ୍ତା ନି କରବେ, 10ରୁ 15 ଦିନ ଭିତରେ ଜିନିଷଟା ଜରୁର ପଲେଇ ଆଏବା। ମୋର୍ ନେକେ 12 ଦିନ ପାଖାପାଖିରେ, 12-13 ଦିନରେ ସେଟା ଆସିଥିଲା। ତ ଆପଣମାନକେ କିଛି ଇମ୍ପୋର୍ଟାଣ୍ଟ ଟିପ୍ସ ଟିକେ ବତାବି, ଯେନ୍ଟାକି ଟିକେ ଧ୍ୟାନ ଦେଇକିରା ଶୁନବେ ଯେ କେନ୍ସି ବି ଶାରୀରିକ ଜିନିଷ୍, ମାନେ ହେଲ୍ଥ ରିଲେଟେଡ୍ ଜିନିଷ୍ ଗେରାକେ ଟିକେ ଭଲ୍ସେ ୟୁଜ୍ କରବେ, ଗୁଟେ ଭଲ୍ ଡକ୍ଟରର ପରାମର୍ଶ ନେବେ, ନାହେଲେ ଆପଣମାନଙ୍କର ଅସୁବିଧା ହେଇପାରେ। ତ ସାଙ୍ଗମାନେ, ଲେନ୍ସଟା ଆପଣଙ୍କର ଠାନେ ପହଞ୍ଚଲା ବାଦ କମେଣ୍ଟ ଜରୁର କରବେ, କମେଣ୍ଟ କରିକିରା ବତାବେ ଯେ ଆପଣଙ୍କର ନେ ପହଞ୍ଚଲା। ଭିଡ଼ିଓଟା ଭଲ୍ ଲାଗିଛେ ବେଲେ ସବସ୍କ୍ରାଇବ୍ ଗୁଟେ କରିଦେବେ ଆର୍ ଲାଇକ୍ କରବାର୍କେ ନି ଭୁଲବେ। ଭିଡ଼ିଓଟେ ବନାବାର୍ ଲାଗି ବହୁତ ମେହନତ ଲାଗ୍ସି, ତ ନି ଭୁଲବେ ଦୟାକରି। ଆପଣମାନେ ପାଇଲା ବାଦ ନିଜର ନିଜର ସାଙ୍ଗମାନକେ ଭିଡ଼ିଓଟା ପଠାବେ। ଆଉ ଯଦି ମଗାବାର୍ରେ କିଛି ପ୍ରୋବ୍ଲେମ୍ ଆସୁଛେ, ହେଲେ ଡେସ୍କ୍ରିପସନ୍ରେ ମୋର୍ ହ୍ୱାଟ୍ସଆପ୍ ନମ୍ବର ଥିବା, ଆପଣମାନେ ମତେ ମେସେଜ୍ କରବେ କି କଲ୍ କରିକିରା ପଚରେଇ ପାରନ୍, କିଛି ଯଦି ପ୍ରୋବ୍ଲେମ୍ ହେଲା ତ। ତ ଭିଡ଼ିଓକେ ଶେଷ ତକ୍ ଦେଖବାର୍ ଲାଗି ଆପଣଙ୍କର ମାନକେ ଧନ୍ୟବାଦ। ନେକ୍ସଟ ଭିଡ଼ିଓରେ ଫିର୍ ମିଲମା।